ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ସମସ୍ତଙ୍କୁ ମୋର ଜୁହାର। ହରିପ୍ରିୟା ଫ୍ୟାମିଲି ବ୍ଲଗ୍‌କେ ଆପଣଙ୍କୁ ବହୁତ ବହୁତ ସ୍ୱାଗତ। ତ କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆଶା କରୁଛେଁ ଭଲସେ ଥିବେ। ମା ସୁରେଶ୍ୱରୀଙ୍କ କୃପାରୁ ଆପଣମାନେ ଆଗକେ ବି ଭଲସେ ଥାଉନ୍। ତ ଇହାଦେ ଟାଇମ୍ ହେଇଛେ 9, 9:30 ଭିତରେ। ତ ଇହାଦେ ମୁଇଁ ଗାଧି ଗୁଧା କରି ଆସିଲିନ, ଗାଧି ଗୁଧା କରି ଆସିକିରି ପୂଜା ପୂଜି ତ ମୁଇଁ ନାଇଁ କରବାର୍, ଷ୍ଟୋର୍ କରିବି ଆଜ୍ଞା। ତ ଇହାଛିନି ଯାଉଁ ଦେଖମା, ନାସ୍ତା ବନେଇଛେ, ଖାଏ। ଦେଖୁନ୍, ଇଟା ମିନିଷ୍ଟର ପୂଜା କରୁଛନ୍। ଆଜି ମତେ ଭଲ୍ ନାଇଁ ଲାଗବାର୍ ତ, ଥଣ୍ଡା ତୁନି ଜର ଜୁରା ହେଇଛେ, ହେଥିଲାଗି ମତେ ଟିକେ ନାଇଁ ଭଲ୍ ଲାଗବାର୍ ଯେ ମୁଇଁ ପୂଜା ପୂଜି ନାଇଁ କରବାର୍, ସେ ଏଟା କରୁଛନ୍। ତାପରେ ମୁଇଁ ଏଟା ନାସ୍ତା କରୁଛେଁ ସକାଲୁ, ଏଟା ସକାଲର ନାସ୍ତାଟା ମୁଇଁ କରୁଛେଁ। ଆଉ ଦେଖୁନ୍ ତ, ମୁଇଁ ଏଟା ଚୁଡ଼ା ଉପମା କରିଥିଲି, ଫିର୍ ବି ବାହାରୁ ଏଟା ଆନି ଆସିଛନ୍, ସେ ଏଟା ବରା ବୁରି ଆନି ଆଇଛନ୍। ଆଉ ତାହାକୁ ବି ଏଟା ଖାଇବାର୍‌କେ ଦେଇଛେଁ। ସକାଲୁ ନାସ୍ତା ଟିଫିନ୍ କରୁଛନ୍, ଏଟା ପୂଜା ପୂଜି ସରଲା ପରେ ଏଟା ଖାଉଛନ୍। ଆଉ ଏଟା ତ ମୁଇଁ ଏଟା ତାହାକୁ ଖାଇଲା ଦେଇ ସାରଲା ପରେ ଏଟା ବେଲାର ରନ୍ଧାବଢ଼ା ଟିକେ କରବାର୍ ଲାଗି ଭେଣ୍ଡି ଭୁଡ଼ା ଟିକେ ଭାଜ୍‌ସି। ମତେ ଭଲ୍ ଲାଗ୍‌ସି ତ ଭେଣ୍ଡି, ତ ଭେଣ୍ଡି ଭଜା ବି ଭଲ୍ ଲାଗ୍‌ସି ମତେ, ଭେଣ୍ଡି ତରକାରୀ ବି ଭଲ୍ ଲାଗ୍‌ସି, ଯେନ୍ତି କଲେ ବି ଭେଣ୍ଡି ଭଲ୍ ଲାଗ୍‌ସି। ମୋର୍ ତ ଫେଭରାଇଟ୍ ଭେଣ୍ଡି। ତ ଭେଣ୍ଡି ଏଇଟା ଟିକେ ରାନ୍ଧ୍‌ସି ବୋଇଲେ ଆଜି ବେଲାର୍ ଲାଗି। ସମସ୍ତେ ବି ଅଛୁଁ ଏଇଟା, ମୋର୍ ବନି ମାନେ ବି ଆସିଛନ୍, ଆଉ ମୋର୍ ମାମୁଁ ବି ଆସବାର୍ ଅଛେ, ମୋର୍ ମାମୁଁ ଭାଇ ଗୁଟେ ବି ଆସ୍‌ବେ ଆଜି। ତ ସେଥିର୍ଲାଗି ଏଇଟା ମୁଇଁ ମୋର୍ ଲାଗି ଟିକେ ଭେଣ୍ଡି ଟିକେ କରସି ବୋଇଲି, ମତେ ପସନ୍ଦ ଲାଗ୍‌ସି ତ। ଏଇଟା ଭେଣ୍ଡି ଡାଲି ବି ଏଇଟା, ତାରପରେ ଡାଲି ଏଇଟା ବସେଇଛେଁ ଦେଖୁନ୍। ଆଉ ଦେଖୁନ୍, ଇହାଚିନି ତ ଆସ୍ଲେନ, ମୋର୍ ମାମୁଁ ଆସି ଆଇଲେ, ଆଉ ସେ ଭାଇଟା ବି ଆସୁଛନ୍। ଗେଟ୍ ଖୁଲି ଯାଉଛେ ଏଇଟା, ମୁଇଁ ଟିକେ ଖୁଲି, ମୁଇଁ ତ ନାଇଁ ଜାନି କେତେବେଲେ ଆସ୍‌ବେ କେତେବେଲେ ନାଇଁ ବୋଲି ଭାବୁଥିଲି, ବାକି ଆସି ଆଇଲେନ ଏନ୍ତି। ଏଇଟା ମାମୁଁ ଏଇଟା ଆସୁଛନ୍, ଆଉ ସେ ତ ବହୁତ ମଜାକିଆଟା ଗୁଟେ, ବହୁତ କମେଡ଼ି କରସନ୍ ଘରେ ବି ଆମର୍। ଆଉ ଏଇଟା ସେ ଭାଇଟା, ଭାଇ ଗୁଟେ ଏଇଟା ଆନିଛନ୍, ଛୁଆମାନଙ୍କର ଲାଗି କାଣା କାଣା ଆନିଛନ୍, ଦଉଛନ୍ ଦେଖୁନ୍ ତ। ଆଉ ଏଇଟା ମାମୁଁ ଦେଖୁନ୍ କେନ୍ତା ନାଚୁଛନ୍, ସେ ବହୁତ କମେଡ଼ିଆନଟା ଗୁଟେ, ବହୁତ ମଜାକିଆଟା। ଭଲ୍, ଆମର୍ ଘରେ ଫଙ୍କସନ୍ ପତର୍ ବି ହେଲେ ସେ ମାମୁଁ ବହୁତ ମଜା କରସନ୍, ନଚା ଡେଗା ଚାଲିଥିସିନ, ବହୁତ ଭଲ୍ ଲାଗ୍‌ସି। ତ ଦେଖୁନ୍, ଏଇଟା ସମସ୍ତେ ଏଇଟା ବସିକିରି କାଣା କରୁଛନ୍ ଦେଖୁନ୍ ତ। ଲୁଡୁ ଖେଲୁଛନ୍ ଦେଖୁନ୍ ଇଟା। ଆମେ ଇଟା ବେଲାର ଖାନା ଖାଇ ସାରଲା ପରେ ଇଟା ସମସ୍ତେ ବସିକିରି ଲୁଡୁ ଟିକେ ଖେଲସୁଁ ବୋଇଲେ। ଆଉ 4 ବଜେ ଆଡ଼େ ଆମେ ଗୁଟେ ପାର୍କକେ ଯିବାର ଅଛେ ତ, ସେଥିର୍ଲାଗି। ଇଟା ଦେଖୁନ୍, ପାର୍କକେ ଯିବାର୍ ଲାଗି ଆମେ 4, 4:30, 5 ବଜେ ଆଡ଼େ ବାହାରିଛୁଁ। ଇଟା ସମସ୍ତେ ବୁଲି ଯିମୁ ବୋଲି ଭାବ୍ଲୁ। ଇଟା ମୋର୍ ବନି ମାନେ ଆସିଥିଲେ କିନି ଘରକେ ଇଟା। ତ ଏ ମାମୁଁ ବି ଇଟା ବାହାର ଆଡ଼େ ବୁଲି ଯାଇଥିଲେ, ଇଟା ଆସୁଛନ୍। ଆଉ ଇଟା ପହଞ୍ଚି ଗଲୁ ଆମେ ପାର୍କକେ। ପାର୍କର ନାଁ କାଣା କି ପଞ୍ଚବଟୀ, ପଞ୍ଚବଟୀ ପାର୍କ। ଇଟା ଆମର ଘର୍ ପାଖେ ଅଛି ପାର୍କଟା। ମୁଇଁ ତ ଘର୍ ପାଖେ ଥିଲେ ବି କେବେ ଯାଇ ନାଇଁ ପାରି। ବାକି ପୁରା ପାଖେ ଅଛେ ଆମର୍। କହେସନ୍ ନାଇଁ, ଦୂରଟା ପଛେ ଆଗୁ ଦେଖିବା, ପାଖଟା ଦେଖି ନାଇଁ ହୁଏ ବୋଲସନ୍, ଠିକ୍ ସେନ୍ତା। ମୁଇଁ କେବେ ଦେଖି ନାଇଁ। ଛୁଆମାନେ ବାକି ଯାଇକିରି ବୁଲି ବୁଲାକିରି ଆସିଥିଲେନୁ, ମୁଇଁ ନାଇଁ ଯାଇ ଇଟା। ହେଲେ କାଁ କର୍ମା, ଇଟା ଶ୍ରିୟା ବାକି ଆମେ ଯାଉଥିଲୁ, ଶ୍ରିୟା ମୁଇଁ ଇଟା ଗାଡ଼ିରେ ଗଲା ବେଲେ ଶ୍ରିୟାକେ ବାକି ବହୁତ୍‌ଟେ ଆମର୍ ସେ କାଣା ବୋଲସନ୍ ମହୁମାଛି, ମହୁମାଛି ଚାବିଥିଲେ ଯେ ସେ ବିଚରିର୍ ମନ୍ ସୁଖ୍ ନାଇଁ, ପୁରା କାନ୍ଦି ପକଉଥିଲା। ଫେର୍ ବି ବୁଲବାର୍ ଉସତ୍ ହେଇକିରି ଇଟା ଆସିଛେ ଆମର୍ ସାଙ୍ଗେ ଶ୍ରିୟା ଇଟା। ଇଟା ଦେଖୁନ୍, ଚଲାଚୁଲି କଲା ପରେ ଇଟା ଥକି ପଡ଼ଲେ କାଏଁ ଯେ ଇଟା ସବୁ ଅଥା ଉଥି ହେଇକିରି ଧୁକା ଧୁକି ହଉଛନ୍ ଇଟା। ଝାଲ୍ ଝୁଲି ଝାଲେ ମଇଲେ ପୁରା ବହୁତ୍ ଚାଲନୁ ପାର୍କ ଭିତରେ, ବହୁତ ବଡ଼ ପାର୍କଟେ ତ। ସେଥିରେ ଚାଲି ଚାଲି ଅଥା ହେଇଯିବାର୍‌କେ ପଡ଼ଲା। ଇଟା ଦେଖୁନ୍, ବଢ଼ିଆ ଲାଗଲା। ସବୁଆଡ଼େ ପୁରା ଏନ୍ତା ଗଛ, ପୁରା ଗଛମାନେ ସବୁଆଡ଼େ ଅଛେ, ଜଙ୍ଗଲ ବାଗିର୍ ହେଇଛେ ପୁରା, ବହୁତ ବଢ଼ିଆ ଲାଗଲା। ଇଟା ଛୁଆମାନେ ଇଟା ବି ଟିକେ ଖେଲାଖୁଲି କଲେ, ବୁଲାବୁଲି କଲେ। ଆଉ ଆମର୍ ଶ୍ରିୟା ବି ଇଟା, ଶ୍ରିୟା ଅଛେ ଇଟା। ପାର୍କରେ ଖେଲି ସାରିଲା ପରେ, ବୁଲାବୁଲି କଲା ପରେ ସବୁ ଭୁକେ ହେଲୁଁ ସମସ୍ତେ ଏତେ। ତ ଏଟା ଖାଇବାର୍ ଲାଗି ଏଟା ଯାଉଁ ଯିମା ଟାଉନ୍ ଆଡ଼େ, ବୁଲି ବୁଲା କରି ଆସ୍ମା, ଖାଇ ଖୁଆ କରି ଆସ୍ମା ଏଟା ବୋଲୁଛୁଁ ଆର୍ ଯାଉଛୁଁ ଏଟା ଟାଉନ୍ ଆଡ଼କେ। ତ ଦେଖୁନ୍, ଆମେ ଏଇଟା ପହଞ୍ଚି ଆଇଲୁଁ ପାଓଭାଜି ଠେଲା ନିକେ। ପାଓଭାଜି ଠେଲା ନିକେ ଆସୁଁ, କାଣା କି ସିଧି ତ ସଭେ ବହୁତ ଭୋକ୍ ଲାଗୁଛେ ବୋଲୁଥିଲେ, ପାର୍କ ବୁଲି ଖେଲି ଖେଲି ବହୁତ ଦୌଡ଼ା ଦୌଡ଼ି କରିକି ଛୁଆମାନେ ଭୋକ୍ ଲାଗଲା ବୋଲେ, ଆମକୁ ମାନଙ୍କୁ ବି ଭୋକ୍ ଲାଗଲା, ବହୁତ ଟେ ଖାଇବାର୍ ଲାଗି ଇଚ୍ଛା ଲାଗଲା। ତ ଏଇଟା ଟାଉନ୍ ଭିତରକେ ଗଲୁଁ, ଷ୍ଟଲ୍, ଏଇଟା ପାଓଭାଜି ଷ୍ଟଲ୍ ନିକେ ଗଲୁଁ, କାଣା କି ସିଧି ତ ପାଓଭାଜି ବହୁତ ଭଲ୍ ପାଏସି, ସେ ସବୁବେଲେ କହେସି ପାଓଭାଜି ମୋର୍ ବହୁତ ପସନ୍ଦ। ତ ସେଥିର୍ଲାଗି ସେ ପାଓଭାଜି ଆଗ ଖାଇମି ବଏଲା। ତାପରେ ଏଇଟା ଏଇ ପୂଜା, ଆମର୍ ପୂଜା, ଶ୍ରେୟାସ, ଭାଇ, ଏଇଟା ତିନି ଜଣ, ଏମାନେ ବାକି ଆମେ ମୋମୋସ୍ ଖାଇମୁ ବୋଇଲେ। ତ ମୋମୋସ୍ ଠେଲା ନିକେ ସେମାନେ ଯାଇଛନ୍। ଆଉ ସିଧି ଆର୍ ମୁଇଁ ଏଇଟା ପାଓଭାଜି ଖାଉଛୁଁ। ଏଇଟା ଆମର୍ ବାବୁ, ଏଇଟା ହେନ ଭେଟ୍ ପଡ଼ଲୁ ତ ବାବୁ ନ, ଆମର୍ ମୋର୍ ନାନୀର୍ ପୁଅର୍ ନ। ବୋଇଲେ ସେ ଆମର୍ ଭେଟ୍ ପଡ଼ଲା ବେଲେ ଏଟା ଚାଲ୍ ଆମର୍ ସାଙ୍ଗେ ଟିକେ ବୁଲାବୁଲି କର, ଚାଲ୍ ବୁଲି ଯିମା ବୋଇଲୁ। ଆଉ ସେ ଭାଇ ଏଟା ଫେର୍ ବୋଇଲେ ଚାଲ ଆଇସ୍କ୍ରିମ୍ ଟିକେ ଟିକେ ଖାଏମା, ଭଲ୍ ଲାଗ୍ବା ବୋଇଲେ, ବୋଇଲେ ଏଟା ଆଇସ୍କ୍ରିମ୍ ଖାଇବାର୍ ଲାଗି ଏଟା ଯାଉଛୁଁ। ସିଧି ଶ୍ରେୟା ବି ଆମର୍ ଆଇସ୍କ୍ରିମ୍ ବୋଇଲେ ତ ଦୁହି ଜଣ ପୁରା କେନ୍ତା ହେଇଯାଏସନ୍ ନାଇଁ କହନ। ବୋଇଲେ ଆଇସ୍କ୍ରିମ୍ ସମକର୍ ଇଚ୍ଛା ଲାଗଲା, ଆଇସ୍କ୍ରିମ୍ ଟିକେ ଟିକେ ଖାଏମା, ପାଓଭାଜି ଆଉ ମୋମୋସ୍ ତ ଖାଇ ଦେଇଛୁଁ ଆଘ, ତ ଆଇସ୍କ୍ରିମ୍ ଟିକେ ଖାଇଲେ ଭଲ୍ ଲାଗ୍ବା ବୋଲି ଯାଇକି ଏଟା ଆଇସ୍କ୍ରିମ୍ ଖାଇବାର୍ ଲାଗି ଯାଉଛୁଁ। ସମସ୍ତେ ଏଟା ଗଲୁନ, କିଏ କାଏଁ ଆଇସ୍କ୍ରିମ୍ ଖାଇବା ଏଟା ବାଛୁଛନ୍ ସଭେ। ସମସ୍ତଙ୍କର ତ ଅଲଗା ଅଲଗା ପସନ୍ଦ, ସଭେ ଅଲଗା ଅଲଗା ଆଇସ୍କ୍ରିମ୍ ଖାଇବେ, ତ ସେଥିର୍ଲାଗି ସଭେ ବାଛୁଛନ୍। ଏଟା ମୁଇଁ ଏଟା ଠିଆ ହେଇକିରି ଏଟା ଦେଖୁଛେଁ ଆର୍ କାଁ କରମି। ତ ସିଧି ଏଟା ଏଦେ ବାହାରୁଛେ, ସିଧି ଆନଲାନ ଆଇସ୍କ୍ରିମ୍ ଖାଉଛେ ଏଟା। ଶ୍ରେୟା ବି ସେ ଆନଲାନ ତାର୍ ଆଇସ୍କ୍ରିମ୍ଟା, ସେ ବି ଘିନି ଆନଲାନ। ସେ ଭାଇ ଏଟା ସମସ୍ତଙ୍କୁ ଦଉଛନ୍ ଏଟା। ବହୁତ ମଜା ତ ବହୁତ ଲାଗଲା ଆମକୁ। ବୁଲାବୁଲି କଲୁଁ, ବହୁତ ଏନ୍ଜୟ କଲୁଁ। ପାର୍କ ଫାର୍କ ଯାଇକିରି ଏଟା ଟାଉନ୍ ଭିତରେ ଟିକେ ବୁଲାବୁଲି କରି ଆସ୍ଲୁ, ଏଟା ବହୁତ ଭଲ୍ ଲାଗଲା। ଆଇସ୍କ୍ରିମ୍ ଏଟା ଖାଇଲୁ ଯେ ବହୁତ ଭଲ୍ ଲାଗୁଛେ। ଦେଖୁନ୍, ଏଟା ବହୁତ ବୁଲାବୁଲି କଲା ପରେ ଏଟା ଘରକେ ଫିରବାର୍ ଲାଗି ବାହାରୁଛୁଁ। ଘରକେ ବି ପଲେଇ ଆସ୍ଲୁନ। ଏଟା କାଣା କି ବହୁତ ଲେଟ୍ ହେଇଯାଇଥିଲାନ। ଲେଟ୍ ବୋଇଲେ ବେଶୀ ବି ଲେଟ୍ ନାଇଁ ହେଇତେ, 7, 7:30 ହେଇଥିଲାନ। ତ ଦେଖୁନ୍, ଭିଡ଼ିଓ ଯଦି ଭଲ୍ ଲାଗଲା ତ ଲାଇକ୍ କରବେ, କମେଣ୍ଟ କରବେ।